ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଜ୍ ସମ୍ବଲପୁରୀ ଦିନ ଲାଗି ଗୁରୁଦୁଟେ ଶୁଭେଚ୍ଛା। ଇଟା ଆସନୁ ବନାମା ଆମେ ସାଧା ସିଧା ଟିଫିନ୍, ଯେନ୍ଟା କି ଜଲ୍ଦି ବନି ପାରୁଥିବା ଆର୍ ଭଲ୍ ବି ଲାଗୁଥିବା। ଆମର୍ ଓଡ଼ିଆ ମାନଙ୍କର ସାଧା ଖାନା ଆମେ ହେନ୍ତା ବନାମା। ଭୁଜା, ଚଟନି, ଚଉଲ୍ ବରାରେ ଯେନ୍ତା ଖେଇ ହେବା, ଆମେ ହେନ୍ତା ବନାମା। ତାପରେ ଏଟା ମୁଇଁ ସାଧା ଭାତ୍, ଯେନ୍ଟା କି ଖଟା, ଲେଥା ବସନ୍, ତାପରେ ଶାଗ୍ ବନେଇଛେଁ, ଆରୁ ଆଲୁ ଭଜା, ବିନା ମସଲାରେ ଯେନ୍ତା ହେଇପାରୁଥିବା ତୁନ୍ ଶାଗ୍, ଆମେ ହେନ୍ତା ସାଧାଟା ଆମେ ବନାମା ଆସୁନ୍। ତାପରେ ଏଟା ମୁଇଁ ଚଉଲ୍ ବରା ଲାଗି ମୁଇଁ ଚଟନି ଟିକେ ବାଟି ଆନି। ତାପରେ ଏଟା ମୁଇଁ ଚଉଲ୍ ବି ବାଟି ଦେଇଥିଲି ନ, ଚଉଲ୍ ବୁତରାଲାଟା ଭିଡ଼ିଓ ବି ନି ଦେଖିନ। ବିରି ଟିକେ ପକେଇକରି ବାଟି ଦେଇଥିଲି। ତାପରେ ଏଟା ଟିକେ ଫେଣ୍ଟି ଦେଲି, ଆର୍ ଅଜେନ୍ ଟିକେ, ଆର୍ ମିର୍ଚା ଗୁଣ୍ଡ ଟିକେ ଦେଇଦେଲି, ନୁନ୍ ଟିକେ ଦେଇକରି ମୁଇଁ ବାଟିଥିଲି ନ। ତାପରେ ମୁଇଁ ଚଟନିରେ ବି ନୁନ୍ ଟିକେ ଦେଇଦେଲି। ତାପରେ ଏଟା ମୁଇଁ ତେଲ୍ ଟିକେ ଗରମ କରିଦେଇଥିଲି, ପୁରା ଗରମ ତେଲ୍ରେ ଆମେ ଚଉଲ୍ ବରା ପକାମା। ଆମେ ସବୁବେଲେ ତ ଆମର୍ ତିହାର୍ ବାହାରେ କେତେ ପ୍ରକାରର ପିଠାପନା ବନଉଛୁଁ, ହେଲେ ଏଇଟା ଆମେ ଆମର୍ ସମ୍ବଲପୁରୀ ଦିନ ଲାଗି ଆମେ ସାଧା ସିଧା ପୁରା ବନାମା, ଖାରା ଜିନିଷ୍ ବନାମା। ତାପରେ ଏଟା ମୁଇଁ ଗୁଟେ ଥାଲିରେ ଏଇଟା ପେପର୍ ଗୁଟେ ଦେଇଦେଲି, ତେଲ୍ ଯଦି ଥିବା ବେଲେ ଏକ୍ସଟ୍ରା ଚୁହି ଦେବା ବୋଲିକରି। ତାପରେ ଏଟା ଫେର୍ ବାକିଟାକେ ମୁଇଁ ସବୁକେ ଏଇଟା ମୁଇଁ ଚଉଲ୍ ବରା ଲଗେଇ ଦଉଛେଁ। ତାପରେ ଏଇଟା ମିର୍ଚା ଦୁଇ ତିନିଟାକେ ବି ଟିକେ ଭାଜି ଦଉଛେଁ। ଦେଖୁନ୍, ଆମର୍ ପୁରା ଖାଣ୍ଟି ଓଡ଼ିଆ ଥାଲି ସଜା ହଉଛେ, ଯେନ୍ଟାକି ଦନାରେ ପୁରା ବଢ଼ିଆ ଲାଗ୍ସି, ଏଥିର୍ ବାସ୍ନା ଗୁଟେ। ଆଉ ତାପରେ ମୁଇଁ ଏଇଟା ଦନାରେ ଚଟନି ବି ନେଇଛେଁ, ଯାର୍ ପାଖେ ଯଦି ନେଇ ଥିବା ବେଲେ ସାଧାରେ ବି କରିପାରବେ। ତାପରେ ଆମର ମେନ୍ ଖାନା ହେଲା ଭୁଜା। ତାପରେ ଏଟା ମୁଇଁ ନୁନ୍ ଟିକେ ଆର୍ ମିର୍ଚା ଗୁଣ୍ଡ ଟିକେ ଭୁରେଇ ଦେଲି, ଭଲ୍ ଲାଗ୍ବା ବୋଲିକରି ଚଉଲ୍ ବରା ଥି ମିର୍ଚା ଉପରେ ଭୁରେଇ ଦେଲି। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ ଚଉଲ୍ ବରା ଚଟନି। ଆମେ ଆରାମସେ ଚଟନି, ତାପରେ ଭୁଜା ଆର୍ ଚଉଲ୍ ବରାରେ ଆମେ ପେଟ୍ ଭରି ଯିବା। ତାପରେ ଏଟା ଆମେ ଭାତେ ଖାଇବା ଲାଗି ରାନ୍ଧୁଛେଁ ରାତୁନ୍। ମାଖନ୍ ଟିକେ ଆର୍ ମୂଲା ଟିକେ ନେଇଛେଁ। ତାପରେ ନୁନ୍ ଟିକେ ଦେଇଦେନି। ତାପରେ ଆମେ ଢକନ୍ ଟିକେ ଢାବି ଦେମା, ଟିକେ ସିଝବା ଲାଗି ଦେମା। ମାଖନ୍ ଟିକେ ମୂଲା ଟିକେ ସିଝବା ଲାଗି ବି ଲାଗ୍ସି। ତାପରେ ଏଇଟା ମୁଇଁ ବାଇଗନ୍ ଗୁଟେ ବି କାଟିକି ନେଇଛେଁ, ପାତଲଘଣ୍ଟା ଗୁଟେ ଦୁଇଟା ନେଇଛେଁ। ତାପରେ ଏଇଟା ଆମର୍ ଘରର୍ ପୁରା ମହି ଯେନ୍ଟା ବିଲ୍ ଥିସୁଁ, ଯାହାର ପାଖେ ଯଦି ମହି କି ଦହି ଥିବା ବେଲେ ବନେଇ ପାରବେ। ତାପରେ ବେସନ ଗୁଣ୍ଡ ଗୁଟେ ଚାମଚ ଆର୍ ହଲ୍ଦି ଗୁଣ୍ଡ ଟିକେ ମୁଇଁ ଦେଇଦେଲି। ତାପରେ ଆମେ ଏଇଟା ବାଇଗନ୍ ସିଝି ସାରିଲା ପରେ ଆମେ ଦେଇଦେମା। ଯେନ୍ ଯଦି ଚାହିଁବେ ବେଲେ ଚଉଲ୍ ବାଟିକରି ବି ଦେଇପାରବେ, ହେଲେ ବେସନ ଟିକେ ଦେଲେ ବି ଭଲ୍ ଲାଗ୍ସି, ଟିକେ ବହଲିଆ ଲାଗ୍ସି, ହେସି ଆର୍ ବଢ଼ିଆ ଲାଗ୍ସି। ତାପରେ ଏଇଟା ଆମୁଲ୍ ଟିକେ ପକେଇଛୁଁ, ଆମୁଲ୍ ଟିକେ ରାପରେ ନି ପକାଲେ ଭଲ୍ ନି ଲାଗେ, ଯେତେ ମହି କି ପାତଲଘଣ୍ଟା ଦେଲେ ବି। ତାପରେ ଏଟାକେ ଆମେ ଟିକେ ଡବକିବା ଲାଗି ଦେମା, ଆର୍ ଟିକେ ବହଲିଆ ଯେନ୍ତା ହେବା। ତାପରେ ହେଇ ସାରିଲା ପରେ ଏଟା ମୁଇଁ ଧନିଆ ପତ୍ର ଟିକେ ପକେଇଦେଲି। ଆର୍ ତାପରେ ଏଟା ମୁଇଁ ଶାଗ୍ ରାନ୍ଧବାର୍ ଲାଗି ନେଇଛେଁ। ଆର୍ ତେଲ୍ ଚାମଚେ କି 1.5 ଚାମଚ ଦେଇଦେଲି, ସୁର୍ଷୋ ଟିକେ ଫୁଟେଇଦେଲି, ଆର୍ ମିର୍ଚା ଗୁଟେ ଫୁଟେଇଦେଲି, ଆରୁ ଏଟା ଉଇଲ୍ ନେଇଛେଁ ଗୁଟେ 1.5ଟା ବାଗି। ଉଇଲ୍କେ ଭାଜା ଟିକେ ବାଗି ହେଲେ ଏଟା ବରି ତିନି ଚାରିଟାକେ ଭାଙ୍ଗିଦେଲି ଆର୍ ଦେଇଦେଇଛେଁ। ଟିକେ ଭଜା ହେଇ ସାରିଲା ପରେ ଆମେ ଏଟା ମୁଇଁ ଟିକେ ସୁନସୁନିଆ ଶାଗ୍ ନେଇଛେଁ, ଯାହାର ପାଖେ ଯେନ୍ ଶାଗ୍ ଥିବା ରାନ୍ଧି ପାରବେ। ଏଟା ସୁନସୁନିଆ ଶାଗ୍ ଆମର ଘର ପାଖର୍ ଗୁଟେ ଆନିଦେଇଥିଲେ, ପୁରା ଫ୍ରେଶଟା, ସଫାଟା। ପୁରା କେତେ ଦେଖୁନ୍, କେତେ ପୁରା କମ୍ ହେଇଗଲାନ। ତାପରେ ଦେଖିକରି ନୁନ୍ ଟିକେ ଦେମା, ଟିକେ ଢକନ୍ ଟିକେ ଢାବି ଦେମା, ଯେନ୍ତା ଟିକେ ସିଝଲା ବାଗି ହେବା। ପୁରା କମ୍ ହେଇଗଲା ବରି, ଉଇଲ୍ ଟିକେ ବେଶୀ ଦିଶିଗଲା। ଟିକେ ତାର୍ ବାସ୍ନା ଲାଗି ବି ଭଲ୍ ଲାଗ୍ବା। ତାପରେ ଏଟା ସିଝଲା ପରେ ମୁଇଁ ଗୁରସ୍ ଟିକେ ଦେଇଦେଉଛେଁ, ଯାର୍ ପସନ୍ଦ ହିସାବେ ମୁଗଫୁଲି ବିହନ ବାଟିକରି ବି ଲଗେଇ ପାରବେ କି ବେସର ବି ଦେଇ ପାରବେ, ସୁର୍ଷୋ ଟିକେ ବାଟିକରି ବି। ତାପରେ ଆମେ ଗୁରସ୍ ଦେଇ ସାରିଲା ପରେ ଆମେ ବନ୍ଦ କରିଦେମା ଗ୍ୟାସ୍କେ, ଟିକେ ଘାଣ୍ଟି ଦେମା ଗୁରସ୍ ଅଣ୍ଟଲା ବାଗି ଟିକେ ହେଲେ। ଆର୍ ତାପରେ ଢକନ୍ଟା ମୁଇଁ ଢାବିଦେଲି। ତାପରେ ଏଟା ଆଲୁ ଭଜା କରବାର୍ ଲାଗି ନେଇଛେଁ, ଆଲୁ ଦୁଇଟାକେ ମୁଇଁ ସିଝେଇ ଦେଇଥିଲି। ଆର୍ ତାପରେ ଏଟା ସିଝି ସାରିଲାକେ ଏଟାକେ ମୁଇଁ ନିଚି କରି କାଟି ଦଉଛେଁ। ଆମେ ପୁରା ବିନା ମସଲାରେ ଯେନ୍ତା ତୁନ୍ ଶାଗ୍ ବନେଇ ପାରୁଥିବା, ଆମେ ହେନ୍ତା ତୁନ୍ ଶାଗ୍ ମାନେ ଏଟା ରାନ୍ଧମା, ଯେନ୍ଟାକି ଜଲ୍ଦି ଜଲ୍ଦି ହେଇପାରବା ଆମର୍ ତୁନ୍ ଶାଗ୍ ରାନ୍ଧବାର୍ ଲାଗି। ତାପରେ ଏଟା ମୁଇଁ ଖଟା ପେପର୍ ଝିବାର୍ ଲାଗି ପଞ୍ଚ ଫୁଟନ୍ ଟିକେ, ମେସିଙ୍ଗା ପତର୍ ଟିକେ ଆର୍ ମିର୍ଚା ଟିକେ ମୁଇଁ ଫୁଟେଇଦେଲି। ଆର୍ ଆମେ ରାପ୍ ତୁନ୍ ଏଟା ଦେଇଦେମା, ଆରୁ ଆମେ ଢକନ୍ ଢାବିଦେମା। ତାପରେ ଏଟା ମୁଇଁ ଭଜା ଲାଗି ନେଇଛେଁ, ତେଲ୍ ଟିକେ ଦେଇଦେଲି, ଆର୍ ସୁର୍ଷୋ ଟିକେ ଫୁଟେଇଦେଲି, ଆର୍ ମିର୍ଚା ଟିକେ ଫୁଟେଇଦେଲି। ଫୁଟି ସାରିଲା ପରେ ଆଲୁକେ ଆମେ ଲଗେଇଦେମା। ତାପରେ ଆମେ ଗ୍ୟାସ୍କେ ଟିକେ ସ୍ଲୋ ରଖିଥିମା, ଭଜା କର୍ମା। ତାପରେ ଲାଗ୍ବାର ବାଗି ନୁନ୍ ଟିକେ ଦେଇଦେଲି, ଆର୍ ହଲ୍ଦି ଗୁଣ୍ଡ ଟିକେ ବାଗି ଦେଇଦେଲି। ଯାହାର ପସନ୍ଦ ହିସାବେ ଗରମ ମସଲା ଗୁଣ୍ଡ ଦେଇପାରବେ, ହେଲେ ନେଇ କି ଉଇଲ୍ ପାତଲଘଣ୍ଟା ବି ଦେଇପାରବେ। ହେଲେ ଆମେ ଯେନ୍ତା ପୁରା ସାଧା ଭାତ ରାନ୍ଧମା, ହେନ୍ତା ହିସାବେ ଏଇଟା ମୁଇଁ ବେଶୀ ନ କିଛି ମସଲା ନି କି ଉଇଲ୍ ପାତଲଘଣ୍ଟା କିଛି ନି ଦେବା। ଦେଖୁନ୍, ଆମର ଆଲୁ ଭଜା ବି ହେଇଗଲା। ଆମେ ଟିକେ ଲାଲ୍ କରି ଭାଜ୍ମା ଆଲୁ ବେଲେ ବଢ଼ିଆ ଲାଗ୍ବା, ଆର୍ ଗରମ ଗରମ ଯଦି ଖାଏମା ବେଲେ ଆରୁ ଏନ୍ତା କରି ଭାଜ୍ମା ଆମେ। ଏଇଟା ହେଇଗଲା ଆମର ଭାତ ଥାଲି, ଆଲୁ ଭଜା ବି ହେଇଗଲା। ତାପରେ ଏଇଟା ମୁଇଁ ବାଢ଼ୁଛେଁ ଏଇଟା। ଦେଖୁନ୍, କେନ୍ତା ପୁରା ରାପ୍ ତୁନ୍ ବଢ଼ିଆ ହେଇଛେ। ଆର୍ ଶାଗ୍ ବି ପୁରା ବଢ଼ିଆ ହେଇଛେ। ଆମେ ଏନ୍ତା ସାଧା ଭାତ୍ ତୁନ୍ ଶାଗ୍ ଆମେ ଆରାମସେ ଦିନେ ଛନେ ରାନ୍ଧିକିରି ଖାଏମା। ସବୁବେଲେ ତ ଆମେ ତେଲ୍ ମସଲାରଟା ବି ଆମେ ଖଉଛୁଁ ବେଲେ ଦିନେ ଛନେ ଏନ୍ତା ସାଧା ତୁନ୍ ଶାଗ୍ ମାନେ ଯଦି ରାନ୍ଧିକିରି ଖାଏମା ବେଲେ ପୁରା ବଢ଼ିଆ ଲାଗ୍ବା। ତାପରେ ଏଟା ମୁଇଁ କାକେର୍ ଟିକେ ବି ନେଇଛେଁ। ଆମେ ମିର୍ଚା ଗୁଟେ ରାପରେ ଫେର୍ ଚଟକି ଦେମା ଆର୍ ଖାଏମା। ଦେଖୁନ୍, ହେଇଗଲା ଆମର୍ ସାଧା ଭାତ୍ ଥାଲି, ଯେନ୍ଟାକି କମ୍ ତେଲ୍, ବିନା ମସଲାରେ ଆମର୍ ସାଧା ତୁନ୍ ଶାଗ୍ ହେଇପାରବା ଆର୍ ଖାଏବାର୍ ଲାଗି ବି ଭଲ୍ ଲାଗ୍ବା। ଏନ୍ତା କରି ଥରେ ରାନ୍ଧି ଦେଖ୍ବେ ଆରୁ ବନେଇକରି ଖେଇ ଦେଖ୍ବେ। ରାନ୍ଧବାର୍ ଲାଗି ବି ବେଶୀ ବେଲ୍ ବି ନି ଲାଗେ। ଏନ୍ତା କରି ଥରେ ରାନ୍ଧି ଦେଖ୍ବେ ଆର୍ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସେୟାର୍ ଆରୁ କମେଣ୍ଟ କରବେ। ସବକେ ମୋର୍ ଜୁହାର, ଜୟ ଜଗନ୍ନାଥ।